ସବୁଦିନ ସକାଲ ସକାଲ ଉଠିକରି ଆମେ ପଲେଇ ଆଇଲୁ କଟର ବାଟରେ ଜୁଇ ଛେକବାର୍ ଲାଗି କରି। ତ ଘରେ ଭୟଙ୍କର ଥଣ୍ଡା ଲାଗୁଥିଲା ଉଠି ଦେଲାକେ। ତ ଆମେ କଟର ବାଟେ ଆସ୍ଲୁ ଆର୍ ଦେଖଲୁ ଜୁଇ ଧରା ଲାଗିଛେ। ତ ଜୁଇ ଚନେକ୍ ଛେକୁ ବଲଲୁ। ଆରେ ରୋହିତ ଆର୍ ମୁଇଁ ତାନେ ଜୁଇ ଛେକବାକେ ବସ୍ଲୁ। ତ ଇ ବାଟେ ଦେଖି ପାରୁଥିବ, ଆମର ରୋହିତ ବାବୁ ଜୁଇ ଛେକି ଛେକି କେତେ ଆନନ୍ଦର ମଜା ନେচ্ছে। ଆରେ ଆ ବାଟେ ଅଲେନ୍ଦ୍ର ପେରି ମାରଲାନି, କାଲି ସନ୍ଧ୍ୟା ବେଲା ସେ ଧାନ୍ ମିଣ୍ଡାଇରଲା। ତ ପେରି ମାରଲେ ଘରମନ ଚାହେଁବାକେ ସି ବୋଲିକରି ସେ ଜୁଇ ମିଶା ନାଇଁ ଛେକି କରି ଖାଲି ପେରି ମାରବାଟା ଏକା ବାଇସୁରା ହେଇଗଲା ସେ। ଆରେ ଇ ବାଟେ ଦେଖି ପାରୁଥିବ ବାସ୍, କେତେ ଗୁଡ଼ି ଲୋକ୍ ଇତାନେ ଗାଧେଇ କରି ପେରି ମାରବାଇଛେ। ଗୋଟେ 13 ଲୋକ୍ କି 14 ଲୋକ୍ ଆଛତ୍ କାନେ, ଏତେ ଗୁଡ଼ି ଲୋକ୍ ଦିଶବାଇଛେ। ତ ଏମନ୍ ସବୁଦିନ ସକାଲ ସକାଲ ଉଠିକରି ପେରି ମାରତେ ରହବାଇ ତାନେ, ଗୋଟେ ଘର ଲୋକ୍ ମିଣ୍ଡାଇଲେ ମିଶା ସବୁ ଲୋକ୍ ମିଶିକରି ମାରବାଇ ସଙ୍ଗ ଲାଗା ଲାଗି ହେଇକରି। ତ ଭାଇମନ, କଟର ବାଟନୁ ଆସ୍ଲି ଆରେ ମୁଇଁ ଘରେ ଚା ଚୁଆ ପିଇକରି ଇଟ୍ ବନାଇବାକେ ଗଲି। ତ ସେ ବାଟନୁ ଆସ୍ଲି ଆରେ ମୁଇଁ ଏବେ ପାନି ଗାଧାଇବାକେ ଆସ୍ଲି ସେ। ଇ ବନ୍ଦେ ଏବେ ମୁଇଁ ଗାଧାଇବି ଆରେ ଘରେ ଯିବି। ତ ଭାଇମନ, ବର୍ତ୍ତମାନ ଆମର ପାନି ଗାଧା ଗୁଧି କାମ ସରିଗଲା। ତ ବନ୍ଦର ପାନି ମିଶା ଭୟଙ୍କର ଥଣ୍ଡା ଅଛେ। ବଲ ଖରା ମାସ କିନେ ଆର୍ ଛାଇଁ ଜାଗା ଲଗା ଅଛେ। ତ ଭାଇମନ, ଘରେ ଆସିକରି ଭାତ ଭୁତା ଖାଇଲି। ଆରେ ଇ ବାଟେ ଟ୍ରାକ୍ଟର ଲାଗର ଗୋଟେ ସାଇଲେନ୍ସର ନାଲା ଲାଗର ଲୁହା ଗୋଟେ ୱେଲ୍ଡିଂ ଛାଡ଼ିଲା, ତ ସେଟାକେ ୱେଲ୍ଡିଂ ମାରାଇ କରି ଆନଲି। ଆର୍ ଦେଖି ପାରୁଥିବ ବାସ୍, ଇତାନେ ପିନ୍ଧାଇବା କଥା ସିଷ୍ଟମ ବନାଇବି। ତ ଇଟା ହେଲାନି ସେ ସାଇଲେନ୍ସର ନାଲା, ତ କାଲି ମୁଇଁ କାଢ଼ି ଦେଇଥିଲି, ଏବେ ତାକେ ଆରି ତାର ଫିଟିଂ କରବାର ଅଛେ। ତ ଭାଇମନ, ଏଇ ଟ୍ରାକ୍ଟର ଲାଗର ସାଇଲେନ୍ସର ନାଲା ଚାଲବା ବେଲେ ଏନ୍ତି ଝୁଲି ଝୁଲି କରି ସେଟା ୱେଲ୍ଡିଂ ଛାଡ଼ଲା ପରା ହେଇଯାଇଥିଲା। ତ ଏଟାକେ ମୁଇଁ କାଲି କାଢ଼ଲି ଆର୍ ତାକେ ରଖିଦେଲି, ଆର୍ ସକାଲେ ମୁଇଁ ୱେଲ୍ଡିଂ ମାରାଇ ନେଇକରି ଆନଲି, ଆରେ ଏବେ ତାକେ ଫିଟିଂ କରବାର୍ ଲାଗି କରି ଏଟାକେ ଖୋଲିନି ନଟ୍ ବୋଲ୍ଟ ପରଟା ମାନ। ତ ତମମାନକେ ଦେଖାଇଦେବି ଏନ୍ତି ଏଟା କେନ୍ତା କରି ପିନ୍ଧାଇବି ସେ ଭିଡ଼ିଓ। ତ ଭିଡ଼ିଓକେ ତମେ ଏନ୍ତି କଣ୍ଟିନ୍ୟୁ ଦେଖତେ ରହ। ତ ଇଟା ହେଲାନି ସେଠି ନାଲା, ତ ଇଟାକେ ଇତାନେ ଗେଞ୍ଜି ଦେଇକରି ତାକେ ପୁରା ଟାଇଟ୍ କରିଦେଇକରି ତାର ପ୍ଲେଟ୍ ପଟା ପିନ୍ଧାଇଲେ ସାଇଲେନ୍ସର ନାଲା ପୁରା ଫିଟିଂ ହେଇଯାଏସି। ତ ଇଟା ଆମେ ସେ ଭିତରେ ନାଇଁ ଯିବାର, ଭୟଙ୍କର ଟାଇଟ୍ ହେଲା ଅଛି। ତ ଇଟା କସି ଲାଗଲା ଅଛି ପିନ୍ଧାଇଲେ ମିଶା। ତ ଏକେ ନଟ୍ ମୋଡ଼ଲେ ହେଇଯାଏସି। ତ ନଟ୍ ଇତାନେ ପିନ୍ଧାଇ ଦଉ। ତେବେ ଯାଇକରି ଇଟା ରିଜାଇସି ତାନେ ଲଟକି କରି, ନହେଲେ ଖାଲି କସି ଏକା ଲାଗି ରହେସି। ତ ନଟ୍ ଇଟା ଗୋଟେ ପିନ୍ଧାଇ ଦେଲି, ଦେଖି ପାରୁଥିବ ବସ୍। ଇଟା ଅଳପ ଲାଖା ଟାଇଟ୍ ଦେଲି ବୋଇଲେ ଏବେ ଇଟା ଇତାନେ ରିଜାଇସି। ତ ଇଟା ପୁରା ଫିଟିଂ ସରଲା ସେଠି ନଟ୍ ଯାକ। ତ ଏବେ ଇଟା ଏଥିରେ ଡବା ଗୋଟେକେ ଇତାନେ ସପୋର୍ଟ କରିଦେଲା ଅଛି। ତ ଇଟାକେ ଏବେ ଇତାନେ ଲଗାଇ ଦଉ। ଆର୍ ତାକେ ତାର ନଟ୍ ବୋଲ୍ଟ ମାନ ପକାଇ ଦଉ, ପୁରା ସାଇଜ୍ ହେଇଯାଏସି। ତ ଗୋଟେ ନଟ୍ ଲଗାଇଲି, ଦେଖି ପାରୁଥିବ, ସେ ଏବେ ଆର ଗୋଟେ ନଟ୍ ବାକି ଅଛି। ତ ଇଟାକେ ଏବେ ଲଗାଇ ଦେଲେ ସେ ପୁରା ରେଡି ହେଇଯାଏସି। ହଲି ଗଲାନି ଇଟା ସେ। ଆର୍ ଗୋଟେ ନଟ୍ କୋନ୍ ବାଟେ ଗୋଟେ ଧରଲା ସେ ତଲରଟା। ତ ଇଟାକେ ଏବେ ନଟ୍ ପିନ୍ଧାଇ ଦଉ। ଆରି ତମମାନକେ ଦେଖାଇଦେବି କେନ୍ତି ଦିଶଲାନି ପିନ୍ଧାଇଲେ। ରଖା, ଏତି ରଖା। ହଁ, ବାସ୍। ଆର୍ କେନ୍ତି ବେ? ଚଣା ଡାଲି, ଚଣା ଡାଲି, ଚଣା ଡାଲି। ଏନେ ଦେଖ ବେ, ନିଚା ନେ। ଏନେ ଦେଖ, ଏନେ ଦେଖ, ଏନେ ଦେଖ। ଆର୍ ରଖ, ଆର୍ ରଖ। ତ ଭାଇମାନେ, ଇ ବାଟେ ଦେଖି ପାରୁଥିବ ବାସ୍, ଆମର ମୟଙ୍କ ବାବୁ ନକଚଣା ମାନକେ ଆନଲା ଆରି ଯାତା ଲଗେ କିନ୍ଦ୍ରାଏ କିନ୍ଦ୍ରାଏ ରୁଚଲାନି। ସେ ଖାଲି ଏନ୍ତି କାମ ମାନକେ ବୋଲଲେ ଆକ୍ତୁ ଆକ୍ତୁ ତେରେ ତେରେ ତେରେସି। ତାକେ ନାଇଁ କର ବୋଲଲେ ମିଶା ସେ ଶୁନବାର ନାଇଁନି। ସେ ଆକ୍ତୁ ମୁଇଁ ସବୁ କରିବି ବୋଲଲା ପରେ ଏଇ ଯାଏତେରେସି। ଆର୍ ରଖ, ତାର୍ ରଖ। କେନ୍ତା ହେଇଗଲାନି। ମୁଇଁ ଏକା ସରାଇ ଦେବି ଡାକା ରୁଚି କରି ବୋଲଲା ପରେ। ଖାଲି ଗୁଲା ଗୁଲା ଏକା ବାହାର କରସି ଯେ ମତେ କଣଟା ବୁଲିବାର ନାଇଁ। ଭର୍ତ୍ତି ଭର୍ତ୍ତି କରି ରଖାଇସି ଯେ। ଆର୍ ସବୁ ତଲବା ଡାକା ଚିଙ୍ଗଲି ଯାଏଛେ। ସେଟା ଡାଲି ମିଶାଇବାର ନାଇଁ ନିହାତି। ତ ଭାଇମାନ, ଭିଡ଼ିଓ ଭଲ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରା ଆର୍ କମେଣ୍ଟ କରା।